ଗୁଡ୍ ମର୍ଣ୍ଣିଂ। ଆଉ ସବେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଆମେ ବି ବହୁତ ଭଲ୍ ଅଛୁଁ। ଆଉ ଆଜି ଗୁଟେ ଯାଉଛୁଁ ଆମେ ଗୁଟେ, ମାନେ ଆଜି ତ ରାମନବମୀ ଏ, ତ ଯାଉଛୁଁ ଆଜି ଗୁଟେ ଜିନିଷଟେ ଆନବାର୍ ଲାଗି, ଯେନ୍ଟା କି ବହୁତ ବଡ଼ ଜିନିଷଟେ ଏ, ଆଉ ଆପଣମାନଙ୍କର ଲାଗି ସରପ୍ରାଇଜ୍ ଅଛି। ତ ଇହାଦେ ବିଶେଷ କିଛି ନାଇଁ କହେଁ, ଡାଇରେକ୍ଟ ଦେଖାମି ସେନୁ ଯାଇକରି। ତ କାକାକେ ୱେଟ୍ କରିଛୁଁ, କାକା ଆସଲେ ଯିମା। ଆଉ ଆମର୍ ସାଙ୍ଗେ ଯାଉଛେ ମୋର୍ ଭାଇ। ତ ଯାଉଁ ଯିମା, ଆଜ୍ ଶୁଭ୍ ଦିନରେ ଶୁଭ୍ କାମଟେ କର୍ମା। ଆମର୍ ବଡ଼ ଡାବାରେ ଭୁଲି ଯାଇଥିଲୁ ନେବାର୍ ଲାଗି। ଏଇଟା ହଉଛି କାକାର ଘର୍, ଯେନ୍ଟା କି 1.5 କୋଟି ଟଙ୍କା ଖର୍ଚ୍ଚା ହେଇଛି ଘରେ। ଏଇନ ଆମର୍ ଗାଡ଼ି ମାନେ ରହେସି, ବୋଲେରୋ ଅଛି ଇହାଦେ। ଏଇଟା ଡ୍ରାଇଭର ବସଲେ, ମାନେ ବାହାରି ଗଲେ। ହଁ, 4000 ବୋଲୁଥିଲା, 1500 ଦେମି ବୋଇଲି। You said never let me go. You said never let me go. You said never. Bargarh, ଆଜି ଗୁଟେ ସରପ୍ରାଇଜ୍ ଅଛେ, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରମୁ। ତ ନୂଆ ଜିନିଷଟେ ଆନବାର ଅଛେ, ଆଜ୍ ରାମନବମୀ ହେ। ତ ବାହାରଲୁ ଆମେ ସବେ, ଆମର ଗ୍ରୁପ୍ ପାର୍ଟି ବୋଲି। ଚାରି ବାପୁ ବଲ୍। ଚାରି ବାପୁ ନି, ଗୁଟେ ଅଲଗା ନା। ହଁ। ତମେ ଦି ବାପୁ, ଆମେ ଭାଇ ଦାଦା। ହଁ, ତମେ ଦି ବାପୁ। ଭାଇ। You said never let me go. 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 ତ ଆମେ ଯେନ୍ ଜାଗାକେ ଆସବାର୍ ଥିଲା, ଫାଇନାଲି ଆସିଗଲୁ। ତ ଇନୁ ନେମା ଆଜି ଗୁଟେ ନୂଆ ଉପହାର, ଯେନ୍ଟା କି ରାମନବମୀ ଉପଲକ୍ଷେ। ତ ଫାଇନାଲି ଇଟା ନେଇକି ଗାଡ଼ି ଆମର ଲାଗି ଇଟା କରାହେଇଛି, ରେଡି ଅଛି, ଇଟା ମାନେ ଲଗା ହେଇଛି ନୂଆ ନୂଆ ଜିନିଷ। ଯେନ୍ଟାକି ଅଛି ମହିନ୍ଦ୍ରା ୟୁଭୋ ଟେକ୍ ପ୍ଲସ୍ 550, 47 HP। ଗାଡ଼ି ବାବଦରେ ଆପଣମାନଙ୍କୁ କହିଦେଉଛେଁ। ତ ଏଇ ଗାଡ଼ି ତ ନେମୁ ଫାଇନାଲି ଆମେ। ତ ଏଇଟା ଅଛି ମହିନ୍ଦ୍ରା ୟୁଭୋ ଟେକ୍ ପ୍ଲସ୍ 575 DI, 6 ବରଷ ୱାରେଣ୍ଟିର ଗାଡ଼ି। ତ ଏଥି ବିଶେଷ କିଛି ନାଇଁନ। ଇନୁ ରହେସି ମାନେ ଡବଲ୍ PTO shaft ରହେସି, ଡବଲ୍ କ୍ଲଚ୍, ଯେନ୍ଟା କି ଦେସି ସେଟା 585ରେ, ଏଥି ନାଇଁନ। ତାର ଲୁକ୍ ପଛଆଡ଼ୁ ଏନ୍ତା ଅଛି। ମାନେ ପାୱାର ଷ୍ଟିୟରିଂ ଏ, ଟ୍ରାକ୍ଟର ପାୱାର ଷ୍ଟିୟରିଂ ଏ, ଦେଖିପାରୁଥିବେ ପାୱାର ଷ୍ଟିୟରିଂ ଲାଗି। ସାଇଡ୍ ନୁ ଏନ୍ତା ଲୁକ୍ ଅଛି ତାର। ତ ଏଇ ଗାଡ଼ି ରେଡି ହେଇଛେ ଆମର ଲାଗି, ନେମୁ। ଦେଖ। ବାକି ଧୁଆ ପୂଜା ଟିକେ ଭଲ୍ କରି ନାଇଁ କରି ଏଇଟା। ଯେନ୍ଟାକି ଆମକୁ ଧୁଇବାର ପଡ଼ବା ଫିର୍ ଥରେ। କାକା ଶ୍ରୀ ପଲେଇ ଆଇଲେନ ଇନକେ। ଯେନ୍ଟାକି ଆମେ ଯେତେ ଗାଡ଼ି ନେଇଛୁଁ, ସବୁ ଇ ସୋରୁମ୍ ନେଇଛୁଁ ମହିନ୍ଦ୍ରା। ଆମକୁ ମହିନ୍ଦ୍ରା ହିଁ ଭଲ୍ ଲାଗ୍ସି, ଅଲଗା ଗାଡ଼ି ବିଲକୁଲ ଭଲ୍ ନାଇଁ ଲାଗେ। ଆଉ ହାରାହାରି ଆମେ 10ଟା ଗାଡ଼ି ନେଲୁନ, ଏଇଟା 10 ନମ୍ବର ଗାଡ଼ି ହେଇଥିବା। କାଣା ସୋର୍ କରବେ, ଯେତ୍କି ଗାଡ଼ି ନେଇଯିମି। ଛୁଆ ଦିନୁ ମହିନ୍ଦ୍ରାରେ ଅଛୁ ଆମେ। ତ ମହିନ୍ଦ୍ରା ବେଷ୍ଟ ଲାଗ୍ସି। ପାଏନ୍ ଖାଲି ଉପରେ ଉପରେ ମାରି ନେଇଯାନ୍, ଆର୍ କିଛି ନାଇଁ କରି। ଆମର ବରଗଡ଼ର ସୋରୁମ୍, ଏଟା କଷ୍ଟମର ମାନେ ରୁମ୍ ଏଇନୁ ରହେସନ୍, ୱେଟିଂ ହଲ୍ ତା ମାନେ ସର୍ଭିସିଂ ପାଇଁ। ଏଇଟା ଆମର ୱାର୍କସପ୍, ଯେନ ମିସ୍ତ୍ରୀ ମାନେ କାମ କରସନ୍ ଏଇଟା। ଏଟା ହଉଛେ 585 ଟେକ୍ ପ୍ଲସ୍। ଏଟା ଚକା ମାନେ ଦେଖବୁ। ହେଁ? ଗାଡ଼ିକେ ଭଲ୍ କରି ଧୁଆ ପୁଛା ନାଇଁ କରିତେ, ଫେର୍ ଥରେ କରାଯାଉଛି ଫାଇନାଲ୍। ତ ବାବୁ ଡ୍ରାଇଭର, ଗାଡ଼ି ନେଇକିରି କେତେ ଖୁସି ଲାଗୁଛି ତମକୁ, ନୂଆ ଗାଡ଼ି ନେଇକିରି? ହେଁ? ବହୁତ ଖୁସି ଲାଗୁଛେ। ବହୁତ ଖୁସି ଅଛୁ ପୁରେ। ଆଉ ବାବୁ ଡ୍ରାଇଭର, ଗାଡ଼ି ନେଇକିରି କେତେ ଖୁସି ଲାଗୁଛି? ବହୁତ ଖୁସି ଅଛି। ବି ବହୁତ ଖୁସି ଅଛେ। ନୂଆ ଜିନିଷ୍ କାହାକେ ଖୁସି ନା ଲାଗେ କେଁ? ନୂଆ ଜିନିଷ୍ ତ ସବକୁ ଖୁସି ଲାଗ୍ସି। ମାନେ ଗାଡ଼ି ଡେଲିଭରି ଦେସନ୍, ସେ ଜାଗା ଲାଗିଯାଇଛେ। ଏଟା ଫୁଲ୍ ଲାଗି, ମାନେ ପୂଜା ଲାଗି ବୋଲେ ହେଇଛେ। ଫୁଲ୍ ତ ନେନ୍। ବରଗଡ଼ ଯେନ୍ଟା କି ଗୁରୁଦ୍ୱାରା ଅଛେ ଇନୁ, ଗୁରୁଦ୍ୱାରା ପାଖେ ଅଛେ ଆମର୍ ସୋରୁମ୍। ଏଟା ହଉଛେ ଆମର୍ ମହିନ୍ଦ୍ରା ସୋରୁମ୍, ପେଟ୍ରୋଲ ଟାଙ୍କି। ଆଉ ଇନୁ ଅଛେ ସାଇ ମିକ୍ସଚର, ଯେନ୍ଟା କି ମିଠା ନେମା, ଇନୁ ଦେବାର୍ ଅଛେ ଆମର୍ ମିସ୍ତ୍ରୀ ମାନଙ୍କୁ। ସିଟି ବସ୍ ସମ୍ବଲପୁର, ବରଗଡ଼ ସମ୍ବଲପୁର ବାଲା। ଏଟା ଆମର୍ ସାଇ ମିକ୍ସଚର। ସବୁ ଜିନିଷ୍ ଇନୁ ମିଲସି। 15 ଟଙ୍କା ପିସ୍। 15 ଟଙ୍କା? ଆଉ ଏଇଟା? ଏ କଲାଟା? ହଁ। ଟ୍ରାକ୍ଟରଟେ ନଉଛ ତ ଇହାଦେ? ନୂଆଟା ଗୁଟେ। ସୂତା ବାନ୍ଧ ତ ନାଲେ। ଆମରଟା ଏଇ ସୋରୁମ୍ ଖୋଲା ଦିନ। ସବୁ ଲାଲ ହେ ଖାଲି। ସୋରୁମ୍ ଖୋଲା ଦିନ। ଫାଇନାଲି ଆମର ଗାଡ଼ି ବାହାରବା ଇହାଦେ। ତ ଗାଡ଼ି ଆମର ଫାଇନାଲି ରେଡି ହେଇଗଲା। ଇହାଦେ ନେମା, ଇହାଦେ ଯିମା ପଦାପାଟ ପୂଜା କରି। ବାହାରିଗଲା ଫାଇନାଲି। ତ ଇ ନେଇକି ଯିବା ପର୍ରାପାଟ ମନ୍ଦିର। ତ ଡାଇରେକ୍ଟ ପର୍ରାପାଟ ମନ୍ଦିର ନୁ ଭେଟ୍ ପଡ଼ମା, ଚାଲୁନ୍। ଚାଲ୍। ପୂଜା ଲାଗି ଇନୁ କଦଳୀ ଟିକେ ନେଇଯିମା। କାକା ଯାଇଛେ ପିପଲାନି ମିଠା ନେଇ। ତ କେନ୍ ମିଠା ଆନବା ଦେଖମା ଟିକେ। ଏ ଘରେ ବାଣ୍ଟିବାର୍ ଲାଗି ଆକ୍ଚୁଆଲି। ଇନୁ ଲାଗି ତ ସରିଗଲା ନ। ଦେଖିଲେ ଗାଡ଼ି ନେଲୁ ତ ମୋର୍ ଗାଡ଼ି ନାଇଁ, ସେ କାକାର ଗାଡ଼ି ହେ ଆକ୍ଚୁଆଲି, ଯାର୍ ଗାଡ଼ି ଚଲାସୁଁ ଆମେ। ତ ଏନ୍ତା ସବୁ ହେ। ଆମେ ଘିନବାର୍ ଗାଡ଼ିର ଔକାତ୍ ନାଇଁ ହବାତେ। ଯେବେ ଦେଖମା, ଆପଣମାନଙ୍କର ଯେବେ ଆଶୀର୍ବାଦ ହେବା, ଆପଣମାନଙ୍କର ସାହାରା ମିଲବା, ତେବେ ଦେଖମା ଗାଡ଼ି ମଟରର କଥାବାର୍ତ୍ତା। ଇହାଦେ ତ ବିଲକୁଲ ଚିନ୍ତା ବି ନାଇଁ କରି ଆମେ। ତ ପହେଲା କଥା ବାଇକ୍ଟେ ନେନ, ଏନ୍ତା ପରର୍ ଗାଡ଼ି ଚଲଉଛୁଁ, ଏନ୍ତା ମାଗି ମୁଗା କରି ବାଇକ୍ ମାନେ ଯାଉଛୁଁ ଆଉ। ତ ଆପଣମାନେ ଟିକେ ସବସ୍କ୍ରାଇବ୍ କରୁନ୍, ଟିକେ ଲାଇକ୍ କରୁନ୍, ମାନେ ମୋର୍ ବ୍ଲଗ୍କେ ୱାଚ୍ କରୁନ୍, ଟିକେ ଭ୍ୟୁ ବଢ଼ଉନ୍। ତ ଆପଣମାନଙ୍କର ସାହାରା, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ସ୍ନେହ ମମତା ପାଇଲେ ଆମେ ବି ଗାଡ଼ି ଘିନି ପାରମୁ। ତ ହେଟା ଆମକୁ ଦରକାର ହେ। ଧନ୍ୟବାଦ। ଆଉ କାଲ୍ ଯିମୁ ବୋଲୁଥିଲୁ ହେନକେ ତ ନଗାଁ। ବେଲେ ଆଜକା ତ ଇ ନାମ ଇଟା କାଣା କି ଉପାସ କରିଛନ୍। ଆମେ ଯିମା ଟୋଲଗେଟ୍ ସାଇଡ୍ ନୁ ଗୁଟେ ରାସ୍ତାଟେ ଅଛେ। ଯେବେ ଆସବେ ଟୋଲଗେଟ୍ ଇନୁ କାଟବେ, ଇନୁ, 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 ଏନ୍ତା କରି, ଏନ୍ତା କରି, ଏନ୍ତା କରି। ଆଉ ଇନୁ ହାଇସ୍କୁଲଟେ ପଡ଼ବା। ତରେ ତରେ ପଇସା ଦେବା ଏନେ ପଡ଼େ, ମାଫି ରାସ୍ତା ଏନେ। ମନ୍ଦିରକେ ଦେଖି ଦିଅନ୍ ଆପଣମାନେ। NH ଅଛେ। ଏନ୍ତା ମନ୍ଦିର ଅଛେ। ମନ୍ଦିର ସାଇଡ୍ ଇନୁ ପୂଜା ଦୁକାନ। ତ ଟ୍ରାକ୍ଟର ଇନକେ ପଲେଇ ଆଇଲା ମା ବରାପାଟ ମନ୍ଦିର। ମନ୍ଦିରର ଚାରିଆଡ଼େ କିନ୍ଦ୍ରିବେ, ସବୁ ଦେବୀ ମାନେ ଅଛନ୍ ଇନୁ। ତ ପଣ୍ଡାପାଟ ନୁ ଇଟା ପୂଜା ହେଇସାରିଲାନ ଗାଡ଼ି। ତ ପଣ୍ଡାପାଟ ପୂଜା ହେଇସାରିଲାନ ଗାଡ଼ି, ଇହାଦେ ଘରକେ ନେମା। ତ ଚାଲୁନ୍। ଇହାଦେ ଯିମା ଘରକେ ଯାଉଁ। ଆଉ ଗାଡ଼ି ତ ଗଲେନ ସେମାନେ। ଘରକେ ଏଇଟା। ଫାଇନାଲି ଗାଡ଼ି ଛାଡ଼ିକରି ଆଇଲୁ ଘରେ। ଆଉ ଖାନା ପିନା କର୍ମା, ଆଉ ଗାଡ଼ି ପାର୍ଟି ଥିନେ ଅଲଗା ଭୋଜି କର୍ମା, ତ ସେଟା ବି ସେୟାର କର୍ମି। ତ ଯିମା ଖାଇ, ଯାଉଁ।